ନମସ୍କାର, ଆମର କୁକିଂ ଚ୍ୟାନେଲ୍ ଆମର ରନ୍ଧାଘରକେ ମୁଇଁ ଆପଣମାନକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକି ଆସିଛେଁ ପୁରାପୁରି ଦେଶୀ ଷ୍ଟାଇଲରେ ଗୁଟେ ନୂଆ ସ୍ୱାଦରେ ନୂଆ ରେସିପି। ଆଶା କରିବି ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ଆଏବା। ଆପଣମାନେ ବି ରେସିପିକେ ଇ ପ୍ରୋସେସରେ ଥରେ ରାନ୍ଧିକି ଟେଷ୍ଟ କରବେ। ଆଉ ଆଜିର ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହେଲେ ଲାଇକ୍, ସେୟାର, କମେଣ୍ଟ ନିହାତି କରବେ। ଚ୍ୟାନେଲରେ ନୂଆ ତାହେଲେ ଆମର ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ତାହେଲେ ଆପଣମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖୁନ୍, ଏନ୍ଜୟ କରୁନ୍, ବିଲକୁଲ ବି ଡେରି ନାଇଁ କରିକି ଆଜିର ନୂଆ ପ୍ରକାର ନୂଆ ସ୍ୱାଦରେ ନୂଆ ରେସିପି ଆମେ ଷ୍ଟାର୍ଟ କର୍ମା। ତ ଚାଲୁନ୍, ଆଜିର ଇ ଚଟପଟା ଆଉ ପୁରାପୁରି ଦେଶୀ ଷ୍ଟାଇଲରେ ଆମେ ଇ ରେସିପିକେ ବନାମା। ତ ଇନେ କାଁ କାଣା ଦରକାର ପଡ଼ବା, ମୁଇଁ ଆପଣମାନକେ ଫାର୍ଷ୍ଟ ଇନେ ମୁଇଁ ଦେଖେଇ ଦଉଛେଁ। ତ ଦେଖିପାରୁଥିବେ, ଇନେ ମୂଳା ବହୁତ ଭଲ୍ ଭାବରେ ମୂଳାକେ ମୁଇଁ ଧୁଇ ଦେଇଥିଲି। ଆଉ ମୂଳାକେ ଆପଣମାନେ ପୁରାପୁରି ଭଲ୍ କରି ଧୁଇକି ତାର ଉପର ଲେୟାରଟା ବାହାର କରିଦେବେ। ବାହାର କରି ଦେଇ ସାରିଲା ପରେ ଗୁଟେ ଗ୍ରେଟର ସାହାଯ୍ୟରେ ଏନ୍ତା ଗ୍ରେଟ୍ କରିକି ଆପଣମାନେ ୟୁଜ୍ କରବେ। ତ ଇନେ ମୁଇଁ ଆପଣମାନକେ ପାଖରୁ ଦେଖେଇ ଦଉଛେଁ। ଆଉ ମୂଳାକେ ମୁଇଁ ଧୁଇ ଦେଇଥିଲି ଆଉ ଏନ୍ତା ଗ୍ରେଟର ସାହାଯ୍ୟରେ ଗ୍ରେଟ୍ କରିକି ଇନେ ମୁଇଁ ନେଇଯାଇଛେଁ। ଆଉ ଇ ସାଇଡ଼ରେ ରଖିଦେଇଛେଁ ଟମାଟୋ, ତାର୍ ସାଙ୍ଗେ ଇନେ ନେଇଯାଇଛେଁ ଧନିଆ ପତର, ତାର୍ ସାଙ୍ଗେ ଇନେ ବାଉଁଶ ଗଜା ନେଇଯାଇଛେଁ କରଡ଼ି। ଆପଣମାନେ ଜାନିପାରୁଥିବେ, କରଡ଼ିକେ ବି ବହୁତ ଭଲ୍ ଭାବରେ ମୁଇଁ ଧୁଇ ଦେଇଥିଲି। ଧୁଇ ସାରିଲା ପରେ ଇନେ ମୁଇଁ ୟୁଜ୍ କରବି। ତାର୍ ସାଙ୍ଗେ ଇନେ ମୁଇଁ ଦେଖେଇ ଦଉଛେଁ, ଆଜିର ଇ ଜିନିଷଟା ରେସିପିକେ ପୁରାପୁରି ଟେଷ୍ଟ ବଢ଼େଇ ଦେବା। ତ ଇନେ ମୁଇଁ ଆପଣମାନକେ ପାଖରୁ ଦେଖେଇ ଦଉଛେଁ। ଆଉ ଇନେ ମୁଇଁ 1 ଚାମଚ ନେଇଯାଇଛେଁ, ଶୁଖା ଚିଙ୍ଗୁଡ଼ି ନେଇଯାଇଛେଁ, ଆଉ ତାର୍ ସାଙ୍ଗେ ଇନେ ଶୁଖା ଝୁରି ନେଇଯାଇଛେଁ, ଦେଖିପାରୁଥିବେ ଆପଣମାନେ। ତ ଚାଲୁନ୍, ଇ ସବୁକେ ମୁଇଁ ସାଇଡ଼୍ କରିକି ରଖି ଦଉଛେଁ। ଏବେ ଆମେ ଯିମା ରାନ୍ଧବାର୍ ପ୍ରୋସେସ୍କେ ଆରମ୍ଭ କର୍ମା। ଆଉ ଇନେ ମୁଇଁ ଗ୍ୟାସ୍ ସାଇଡ଼୍କେ ପଳେଇ ଆସିଛେଁ। କଢ଼େଇ ଗରମ ହେବାର୍ ଲାଗି ରଖିଦେଇଥିଲି। କଢ଼େଇ ବି ହାଲକାରେ ଗରମ ହେଇଯାଇଛେ। ଫ୍ଲେମ୍କେ ଇନେ ମୁଇଁ ରଖିଦେଇଛେଁ ଲୋ ଟୁ ମିଡ଼ିୟମ୍ ମଝିରେ। ଇନେ 1 ବଡ଼ ଚାମଚ ପାଖାପାଖି ମୁଇଁ ରିଫାଇନ୍ ତେଲ୍ ଆଡ଼୍ କରିଦଉଛେଁ। ତେଲ୍ ଯେତେବେଲେ ହାଲକାରେ ଗରମ ହେଇଯିବା, ଏବେ ଆମେ ଇ ପଏଣ୍ଟରେ ଦେଇଦେମା ପଞ୍ଚଫୁଟଣ। 1 ଛୋଟ ଚାମଚ ମୁଇଁ ୟୁଜ୍ କରୁଛେଁ। ପଞ୍ଚଫୁଟଣ ହାଲକାରେ ଫୁଟି ଆସଲା ପରେ ଆମେ ଇନେ ଲଙ୍କା ଆଡ଼୍ କରିଦେମା। କଞ୍ଚା ଲଙ୍କା ନେଇଯାଇଛେଁ, ଆପଣମାନକେ ଯେତିକି ରାଗ ଦରକାର ସେ ହିସାବରେ ଆପଣମାନେ କଞ୍ଚା ଲଙ୍କା ଆଡ଼୍ କରିପାରବେ। ତାର୍ ସାଙ୍ଗେ ଇନେ ରସୁଣ ନେଇଯାଇଛେଁ। ରସୁଣ ଟିକେ ଆପଣମାନେ ଇ ରେସିପିରେ ଟିକେ ବେଶୀ ଟିକେ ୟୁଜ୍ କରବେ। କଞ୍ଚା ଲଙ୍କା ରସୁଣକେ ଆଡ଼୍ କରିଦେଇ ସାରିଲା ପରେ ଆମେ ଇନେ 10ରୁ 20 ସେକେଣ୍ଡ ପାଖାପାଖି ଆମେ ଭଲ୍ କରି ଟିକେ ହାଲକାରେ ଭାଜିଦେମା। ତ ଚାଲୁନ୍, ଏବେ ଆମେ ଫ୍ଲେମ୍କେ ଲୋ ଫ୍ଲେମ୍ରେ ରଖିକି ଇ ପଏଣ୍ଟରେ ଆମେ ଆଡ଼୍ କରିଦେମା ଶୁଖା ଝୁରି ଆଉ ଚିଙ୍ଗୁଡ଼ି। ଶୁଖା ଚିଙ୍ଗୁଡ଼ି ଆଉ ଶୁଖା ଝୁରିକେ ମୁଇଁ ଟିକେ ଧୁଇ ଦେଇଥିଲି। ଧୁଇ ସାରିଲା ପରେ ଆମେ ଆଡ଼୍ କରିଦେମା। ଆପଣମାନେ ବି ଟିକେ ଧୁଇଦେବେ, ଧୁଇ ସାରିଲା ପରେ ଆଡ଼୍ କରବେ। ତ ଚାଲୁନ୍, ଆମେ ଇନେ 1 ମିନିଟ୍ ପାଖାପାଖି ଟିକେ ଭଲ୍ କରି ତେଲରେ ଭାଜିଦେମା। ଶୁଖା ଚିଙ୍ଗୁଡ଼ି, ଶୁଖା ଝୁରିକେ ମୁଇଁ 1 ମିନିଟ୍ ପାଖାପାଖି ଭଲ୍ କରି ଭାଜି ଦେଇଛେଁ, ଦେଖିପାରୁଥିବେ ଆପଣମାନେ। ତାର୍ ପରେ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା କରଡ଼ି। କରଡ଼ି ଆଡ଼୍ କରି ସାରିଲା ପରେ ଆଉ ଆମେ 2 ମିନିଟ୍ ପାଖାପାଖି ଲୋ ଫ୍ଲେମ୍ରେ ଆମେ ଭାଜିଦେମା। କରଡ଼ିକୁ ବି ଆପଣମାନେ ଟିକେ ଧୁଇକି ୟୁଜ୍ କରବେ। କରଡ଼ି ଆଡ଼୍ କରି ସାରିଲା ପରେ ମୁଇଁ 2 ମିନିଟ୍ ପାଖାପାଖି ଲୋ ଫ୍ଲେମ୍ରେ ଭାଜି ଦେଇଛେଁ, ଆଉ ହାଲକାରେ ସବୁ ଜିନିଷ୍ ଭାଜି ହେଇଯାଇଛେ। ତ ଚାଲୁନ୍, ଏବେ ମୁଇଁ ଇନେ ଆଡ଼୍ କରିଦଉଛେଁ ମୂଳା। ମୂଳାକେ ଆମେ ଯେନ୍ ଗ୍ରେଟ୍ କରିକି ରଖିଥିଲୁ, ସେ ମୂଳା ସବୁକେ ଆମେ ଇ ପଏଣ୍ଟରେ ଆଡ଼୍ କରିଦେମା। ସବୁ ମୂଳାକେ ଆଡ଼୍ କରିଦେଇ ସାରିଲା ପରେ ଫ୍ଲେମ୍କେ ଇନେ ମୁଇଁ ରଖିଦଉଛେଁ ଲୋ ଟୁ ମିଡ଼ିୟମ୍ ମଝିରେ, ଆଉ ଆମେ 2ରୁ 3 ମିନିଟ୍ ପାଖାପାଖି ଭଲ୍ କରି ଆମେ ଭାଜିଦେମା ସବୁ ଜିନିଷ୍କେ। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ ଆଉ ସବୁ ଜିନିଷ୍ ବହୁତ ଭଲ୍ ଭାବରେ ଭାଜି ହେଇଯାଇଛେ। ମୂଲାର ତାର୍ କଞ୍ଚା ସ୍ମେଲ୍ ବି ଚାଲି ଯାଇଛେ। ତ ଚାଲୁନ୍, ଏବେ ଆମେ ଇନେ କଟା ଟମାଟୋ ଆଡ଼୍ କରିଦେମା। ଇ ରେସିପି ଲାଗି ଆପଣମାନେ ଟିକେ ଟମାଟୋ ଟିକେ ବେଶୀ ୟୁଜ୍ କରବେ, ଖାଇବାର୍ ଲାଗି ବହୁତ ହି ବଢ଼ିଆ ଲାଗ୍ବା। ତ ଟମାଟୋ ବି ଇନେ ଆଡ଼୍ କରିଦଉଛେଁ। ଟମାଟୋ କଟା ଆଡ଼୍ କରିଦେଇ ସାରିଲା ପରେ ଆମେ ସ୍ୱାଦ ଅନୁସାରେ ଟିକେ ନୁନ୍ ଆଡ଼୍ କରିଦେମା। ନୁନ୍ ଦେଇ ସାରିଲା ପରେ ଆମେ ସବୁ ଜିନିଷ୍କେ ଆଉ ଥରେ ବହୁତ ଭଲ୍ ଭାବରେ ଆମେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ କଭର୍ କରିକି 2ରୁ 3 ମିନିଟ୍ ପାଖାପାଖି ଆମେ ଟିକେ କୁକ୍ ହେବାର୍ ଲାଗି ଛାଡ଼ିଦେମା। 2ରୁ 3 ମିନିଟ୍ ପାଖାପାଖି ହେଇଯାଇଛେ। କଭର୍ ଖୋଲିକି ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ଟମାଟୋ ବି ହାଲକାରେ ସଫ୍ଟ ହେଇଯାଇଛେ। ତ ଚାଲୁନ୍, ଆଉ ଥରେ ଭଲ୍ କରି ମୁଇଁ ମିକ୍ସ କରି ଦଉଛେଁ। ଏନ୍ତା ଭଲ୍ କରି ଟିକେ ମିଶେଇ ଦେଇ ସାରିଲା ପରେ ଆମେ ଏବେ ଧନିଆ ପତର୍ ଆଡ଼୍ କରିଦେମା। କଟା ଧନିଆ ପତର୍ ଇନେ ମୁଇଁ ଦେଇ ଦଉଛେଁ। କଟା ଧନିଆ ପତର୍ ଆଡ଼୍ କରିଦେଇ ସାରିଲା ପରେ ଆମେ ବାକି ମସଲା ସବୁ ଆମେ ଆଡ଼୍ କରିଦେମା। ଇନେ ଡ୍ରାଇ ମସଲାରେ ଫାର୍ଷ୍ଟ ମୁଇଁ ଦେଇ ଦଉଛେଁ, ହଲ୍‌ଦି ପାଉଡର ଦେଇ ଦଉଛେଁ। ରେଡ୍ ଚିଲି ପାଉଡର ଇନେ ଆଡ଼୍ କରି ଦଉଛେଁ ମୁଇଁ, ଆପଣମାନକେ ଯେତ୍କି ଦରକାର ଆପଣମାନେ ସେ ହିସାବରେ ୟୁଜ୍ କରବେ। ତାରପରେ ଇନେ ମୁଇଁ ଆଡ଼୍ କରିଦଉଛେଁ ଜିରା ପାଉଡର, ବହୁତ କମ୍ ୟୁଜ୍ କରୁଛେଁ, 1/4 ଟି ସ୍ପୁନ୍, ଛୋଟ ଚାମଚରେ ଅଧା ଚାମଚ ଆପଣମାନେ ୟୁଜ୍ କରବେ ଜିରା ପାଉଡର। ତା ସାଙ୍ଗେ ଧନିଆ ପାଉଡର ନେଇଯାଇଛେଁ ଇନେ ହାଫ୍ ଚାମଚ। ଆଉ ଇ ରେସିପି ଲାଗି ବିଲକୁଲ ବି ବେଶୀ ମସଲା ଦରକାର ନାଇଁ ପଡ଼େ, ବହୁତ କମ୍ ମସଲାରେ ବହୁତ ହି ସୁଆଦିଆ ରେଡି ହେଇଯିବା। ଏତ୍କି ମସଲା ଦେଇ ସାରଲା ପରେ ଆମେ ଆଉ ଥରେ ସବୁ ଜିନିଷକେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆଉ 1ରୁ 2 ମିନିଟ୍ ପାଖାପାଖି ଆମେ ଏନ୍ତା କୁକ୍ ହେବାର୍ ଲାଗି ଟିକେ ଛାଡ଼ିଦେମା। ତ ସବୁ ଜିନିଷ୍ ବହୁତ ଭଲ୍ ଭାବରେ ହାଲକାରେ କୁକ୍ ହେଇଯାଇଛେ। ତ ଚାଲୁନ୍, ଇ ପଏଣ୍ଟରେ ମୁଇଁ ପାଏନ୍ ଆଡ଼୍ କରିଦଉଛେଁ। ଗୁଟେ ବଡ଼୍ ଗିଲାସରେ 1 ଗିଲାସ ପାଖାପାଖି ମୁଇଁ ଇନେ ପାଏନ୍ ଦେଇ ଦଉଛେଁ, ଆଉ ହାଫ୍ ଗିଲାସ ଇନେ ପାଏନ୍ ଆଡ଼୍ କରିଦଉଛେଁ। ଦେଖିପାରୁଥିବେ ଆପଣମାନେ, ପାଏନ୍ ଦେଇ ସାରଲା ପରେ ସବୁ ଜିନିଷକେ ଆମେ ଆଉ ଥରେ ଭଲ୍ କରି ମିଶେଇ ଦେମା। ମିଶେଇ ଦେଇ ସାରଲା ପରେ ଆମେ ମିଡ଼ିୟମ୍ ଫ୍ଲେମ୍ରେ କଭର୍ କରିକି ଆମେ କୁକ୍ ହେବାର୍ ଲାଗି ଛାଡ଼ିଦେମା 6ରୁ 7 ମିନିଟ୍ ପାଖାପାଖି। ତ ଇନେ ମୁଇଁ ଆପଣମାନକେ କଭର୍ ଖୋଲିକି ଦେଖେଇ ଦଉଛେଁ, 6ରୁ 7 ମିନିଟ୍ ପାଖାପାଖି ହେଇଯାଇଛେ ଆଉ ବହୁତ ଭଲ୍ ଭାବରେ କୁକ୍ ହେଇଯାଇଛେ। ତ ଇନେ ମୁଇଁ ଫ୍ଲେମ୍କେ ଟିକେ ଲୋରେ ରଖି ଦଉଛେଁ ଆଉ ଇନେ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଆଉ ବହୁତ ହି ଚଟପଟା ସୁଆଦିଆ ଦେଶୀ ତରକାରୀ ରେଡି ହେଇଯାଇଛେ। ଆପଣମାନେ ବି ଇ ତରକାରୀକେ ଇ ପ୍ରୋସେସ୍ରେ ଆପଣମାନେ ରାନ୍ଧିକି ଗରମା ଗରମ ଭାତ ସାଙ୍ଗେ ଟେଷ୍ଟ କରୁନ୍। ଆଉ ଯଦି ଆଜିର ଏ ରେସିପି ଆପଣମାନକେ ଟିକେ ବି ଯଦି ପସନ୍ଦ ହଉଛେ, ତାହେଲେ ଲାଇକ୍, ସେୟାର, କମେଣ୍ଟ ନିହାତି ଭାବରେ କରବେ। ଆଉ ଚ୍ୟାନେଲରେ ନୂଆ ତାହେଲେ ଆମ ରନ୍ଧାଘର ଚ୍ୟାନେଲକେ ସବସ୍କ୍ରାଇବ୍ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ଆଉ ଭିଡ଼ିଓକେ ଆପଣମାନେ ଏଣ୍ଡ ତକ୍ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ ଦଉଛେଁ। ତ ଇନେ ମୁଇଁ ଫ୍ଲେମ୍କେ ଅଫ୍ କରି ଦଉଛେଁ। ଆଉ ଆପଣମାନକେ ଇ ପଏଣ୍ଟରେ ଯଦି ଧନିଆ ପତର କାଟିକି ଦେବାର୍ ଲାଗି ପସନ୍ଦ ହଉଛେ, ତାହେଲେ ଆପଣମାନେ ଆଡ଼୍ କରିପାରବେ। ତ ପୁରାପୁରି ବହୁତ ହି ଦେଶୀ ଷ୍ଟାଇଲର ରେସିପି ରେଡି ହେଇଯାଇଛେ। ଆଶା କରବି ରେସିପି ଆପଣମାନକେ ନିହାତି ଭାବରେ ପସନ୍ଦ ହେଇଥିବା। ତ ଚାଲୁନ୍, ମୁଇଁ ରହୁଛେଁ, ଫିର୍ ଏନ୍ତା ଇଜି, ଟେଷ୍ଟି, ସୁଆଦିଆ ରେସିପି ନେଇକି ଆପଣମାନଙ୍କର ସଙ୍ଗେ ଫିର୍ ଥରେ ମୁଇଁ ଭେଟ ପଡ଼ମି। Thanks for watching. Bye bye, take care.